ଆଗ ଝାଲମୁଢ଼ି, ମତେ ଭୁକ୍ ଲାଗେ, ଝାଲମୁଢ଼ି ନି ଗୁଟେ ଗୁଟେ ଖାଇବା ଚାଲ। ଚାଲ, ଚାଲ। ତ ଆମେ ବାଟେ ଗଲା ବେଲେ ମାମୁର୍ ପୁଅ, ଦେଖ, ଏଇ ଅଙ୍ଗନବାଡ଼ିରେ ପଢ଼୍ସି କିନି, ବୋଲେ ସେ କାନ୍ଦୁଛି, ବୋଲେ ମାମୁଁ ଫେର୍ ଯିବାର ଛାଡ଼ିକିରି ଆଇବା। ମୁହଁ କେନ୍ତା ଦିଶୁଛେ। ଦେଖ, ସେ ମୁଁ ଥିନୁ ପୁରା ଭାଇ ଭାଇ। ଏ ପୁଅ। ତ ହେଲୋ, ହାଏ, ନମସ୍କାର, ୱେଲକମ୍ ମାଇ ବ୍ଲଗ୍। ଆର୍ ଆଜିର୍ ବ୍ଲଗ୍ଟା ହଉଛେ, ଇ ମୋର୍ ଯେନ୍ ମେଢ଼ି ବାଲ୍ ହେଇଛେ ନାଇଁ କାଁ, ଇ ସାଇଡ୍ ସାଇଡ୍ ଦେଖ, ଉପର୍ ଯେତେ ନାଇଁ ବଢ଼ି, ସାଇଡ୍ ସାଇଡ୍ ହେତେ ବଢ଼ିଛେ, ହେଲା, ଦେଖେଇ ଦଉଛେଁ। ଉପର୍ ଯେତେ ନାଇଁ ବଢ଼ି, ସାଇଡ୍ ସାଇଡ୍ ହେତେ ବଢ଼ିଛେ। ବୋଲେ ଇ ସାଇଡ୍ ବାଲା ବାଲ୍ ଟିକେ କାଟ୍ମା ଆଜି। ଆର୍ ବହୁତ ଦିନ ବାଲ୍ ନାଇଁ କାଟୁ ଦେଖ, ଆର୍ ମୁଇଁ ଘରେ କାଟୁଥିଲି, ଫ୍ରି କାଟୁଥିଲି ବୋଲେ କିନି କାଟି ନାଇଁ ଜାନୁ ବୋଲେ ଲାଣୁ ଘେନି। ଆର୍ ସେଟା କେନ୍ ମାନେ କାଟନ୍ ବୋଲେ ଇନ୍ତା ଲୋକ୍ ମାନେ ଦେଖ, ଦେଖ। ଇ ମୁନଷ ମାନକର୍ ଲାଗି ମୋର୍ ବାଲ୍ ଆଜି ବରବାଦ୍ ହେଇଯାଇଛି, ହେଲା। ତ ଆଜି ଯାଉଛୁଁ ଆମେ ଫାଇନାଲି, ମୁଇଁ କାଟିନେମି ବୋଲୁଥିଲା, ହେଲା। ବାକି ମୁଇଁ ନାଇଁ ବୋଇଲି, ଆମେ ଯାଉଁ ଆମର୍ ଦୁକାନ୍ କେ, ଉଲୁନ୍ ଆମର୍ ଡିଷ୍ଟ୍ରିକ୍ଟ କେ ଯିମା ଯାଉଁ ଆର୍ କାଟିକିରି ଆଏମା ବୋଇଲି। ମୋର୍ ସୁମିତ ପାର୍ଲର ଘର ଦୁକାନ୍ କେ ଯିମା। ଆର୍ ଏସନ୍ କେନ୍ କେ ଯାଉଛୁଁ ଆମେ? ମୋର୍ ସୁମିତ ପାର୍ଲର ଘର ଦୁକାନ୍ କେ ଯିମା, ଆମର୍ ଉଲୁନ୍ଦାର ମୁହେଁ ମୁହେଁ ତାକର୍ ଦୁକାନ୍, ସେନେ ପୁରା ଏକ ନମ୍ବର ବାଲ୍ କାଟସନ୍। ଆର୍ କାଲକେ ବରାତିଟେ ବି ଯିବାର ଅଛେ ଆମର୍ DRS ର ଟା। ବୋଲେ ଟିକେ ବାଲ୍ ବୁଲି କାଟିଦେମା, ହ୍ୟାଣ୍ଡସମ୍ ଟିକେ ହେମା, ଫେସ୍ ୱାଶ୍ ଟେ ବି କରେ ହେମା, ପଲେଇ ଆଏମା। ମାମୁଁ କେନ୍ତା ଦେଖୁଛନ୍ ଦେଖ। ଓ, କସମ ଖାଇଦେ ବେଟା ରାକେଶ। कसम खाओ बेटा, कसम खाओ। କଥା। ସବୁ ଛୁଆ ଆଇବେ, ପାଣି। ଝିଅ, ଝିଅ, କାଁ କରୁଛୁ ଝିଅ? ହାଁ? ତ ଆମେ ବାଟେ ଗଲା ବେଲେ ମାମୁର୍ ପୁଅ, ଦେଖ, ଏଇ ଅଙ୍ଗନବାଡ଼ିରେ ପଢ଼୍ସି କିନି, ବୋଲେ ସେ କାନ୍ଦୁଛି, ବୋଲେ ମାମୁଁ ଫେର୍ ଯିବାର ଛାଡ଼ିକିରି ଆଇବା। ମହା ମୁସ୍କିଲିଆ କଥା ମାନେ ହେଇଗଲା ନ ଏଟା। ଏଟା ସେ ମାମୁର୍ ପୁଅ ଆଦି। ମୁହଁ କେନ୍ତା ଦିଶୁଛେ। ଦେଖ, ଦେଖ, ମୁଁ ଥିନୁ ପୁରା ଭାଇ ଭାଇ। କାଁ ହେଲା ଯେ ପଚର ନ ହୋ? କାଁ ହେଲୁ ପୁଅ? କହିଦେ। ମା କେ ବୋଲେ ନୁରା ଲାଗୁଛେ। କହଲା। ମା କେ ନୁରା ଲାଗୁଛେ, ପାଠ ପଢିଆ ହେଲେ ନୁରା ଲାଗୁଛେ, ହବ? ହାଁ? ବାପରେ, ନୁରା ଲାଗୁଛେ। ଯ ମାମୁ, ଛାଡ଼ିକିରି ଆସ ଦେଖେ। ଏ ଶୁନ ତ, ତମେ ସେଲୁନ୍‌ରେ ଯେନ୍ ବାଲ୍ କଟେଇ ହେମୁ ବୋଲୁଛୁ ଆମେ, ହେନୁ ବି ଭଲ୍ ବାଲ୍ କାଟିଛୁ ତ? କନଫର୍ମ ଦେମି, ତୁମେ କମ୍ପେୟାର କର, ଏଇ କମ୍ପେୟାର କର, ଜଣେ ବାଲ୍ କାଟ ସେଲୁନ୍‌ରେ, ଆର୍ ଜଣେ ଆସବ, ମୁଇଁ ଘରେ କାଟମି, ଆର୍ ଦୁଇ ପଟୁ ଗୋଟେ କମ୍ପେୟାର କର୍ମା, ପାଞ୍ଚ ଲୋକକୁ ବୁଝମା। ହଁ। ଯାରଟା ଭଲ୍ ବୋଲେ ସେ ଜିତବା। ହଁ। ତାରପରେ ବି ଷ୍ଟାର। ତ ହାରି, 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 ହାରି। ଓ! ଦର୍ପଣ ଲାଗି। ମୁଇଁ ଯେ ମାମୁର୍ ସାଙ୍ଗେ ଯିମୁ ବୋଲିକିରି ଆର୍ ମୁଇଁ ରେ। ଟୋଟାଲ ପିଲା। ମାମୁ, ମାମୁ। ଇଏ। କାଲିକି ଯିମା କେ ଯିବି ଆଗ। କେତେବେଲେ? ଦିନ ବେଲା? ଏତେ ପଇସା ଦେବେ। ମୋର୍ ଭାଇ କାଲୁର ବାଲ୍ ଇହାଦେ ପୁରା ଷ୍ଟାର୍ଟ ହବା ପରେ ଆମର୍ ସୁମିତ ପାର୍ଲର କାଟବେ କାଁ ବୋଇଲେ ପାର୍ଲର। ଓ ସୁମିତ ଦା, ସାଡ଼େ ପୁରା କାଲୁ ଅର୍ଜୁନ, କାଲୁ। କାଲି ତାଙ୍କର କାମ। କଲ୍ଲୁ ଅର୍ଜୁନ, କଲ୍ଲୁ ଅର୍ଜୁନ। କାଲୁ ଅର୍ଜୁନ। ଇଆଡ଼େ ଯେ ମାମୁଁ କଟା ସରି ସାରିଲାନ। ଆର୍ କାଁ କରବ ତାପରେ? ସରିଲା, ଯିବାର ଅଛି। ମାମୁଁ ମୁଡ଼େ। ବାଃ। ମାମୁଁ ଫେସ୍ ୱାଶ୍। ଫେସ୍ ୱାଶ୍ ହେବେ ଆଜି। ମାମୁଁ ଫେସ୍ ୱାଶ୍। ମାମୁଁ ଆଜି ଫେସ୍ ୱାଶ୍ ହେବେ। ମୁହଁ ଶୁଖି ଗଲାନ ଏତାର। କେନ୍ତି କାଟୁଛ ହୋ ମା, ମୁହଁ ଶୁଖେଇ ଦେଲନ। ମୋର୍ ମୁଡ଼େ ଗୁଟେ କରିଦେବ ତ ମେଛାଟେ ଇନ। ମେଛାଟେ କାଟିଦେବ ନା ମାମୁ? କି ତାଲୁରେ କଟାମା? ଭାଇ, କେନ୍ତା ଲାଗୁଛେ ବୋ ତୋତେ? ଖୁସ୍ ଲାଗୁଛେ? ଦିଅ ତ, ମାରିଦିଅ ହେନ। ଗାର୍‌ଟେ ପକେଇ ଦିଅ ପାନାରେ। ଲାଲ ଗାର୍। ଖୁସ୍ ଲାଗବା ଭାଇକେ। ହଁ। କହେବ କି ନି କହନ? ସେଟା କହନ ହୋ। ହଁ। ମାନେ ଭଲ ବାଲ୍ କାଟସନ୍। ଦେଖି ତ ମୁହଁ ଟିକେ ଚିହ୍ନି ତ। କାଣା କରବ? ମାର୍କେଟ? କେନ? ତେଲଟାକିରେ କରବ ମାର୍କେଟ? ହଁ, ଯ। ଟାକି ଦେବ ହୋ। ଟାକି ଦେବ ହେନ। ଫାଇନାଲି ବାଲ୍ କଟା ସରିଗଲା। ଆର୍ ଏଛେନ୍ ଆମେ ମାମୁଁ ଭୁଞ୍ଜା ଖାଇ ଯିମୁ। କାଣା ଖାଇବ? ମୁଁ ଇହାଦେ ସାଦେ ସୁଧି ଖାଏ। ବୋଇଲେ ଖାଇବ ଯେ କାଣା ଖାଏମା? ଗରମ ଗରମ ସେଟା ଖାଇ ଯିମୁ। ଗୁଲପୁ। ଆର୍ କହ, କାଣା ଖାଇବ ଯେ? ମୁଇଁ ଚାଉଲ ବରା, ପକଡ଼ି। ଇଏ ତେଲିଆ ଜିନିଷ ନାଇଁ ହୋ, ଅଲଗାଟା କହ। ଚିକେନ ଭଜା। ହଁ। ଚିକେନ ଭଜା। ହଁ। ଆର୍ ମୁଢ଼ି ଆନମା। ହଁ। ମାମୁଁ 100 ଟଙ୍କା ଦେବା। ମାମୁଁ ଦେବା, ଆଣିଲେ ତେଲ 400 ଟଙ୍କା ପୁରେଇବି ରେ।